ଜୟ ମା ସମଲେଇ। ମୁଇଁ ଜାଗ୍ୟସିନୀ। ମୋର୍ ଚ୍ୟାନେଲ୍କେ ସଭେ ଲାଇକ୍, ସବସ୍କ୍ରାଇବ୍ କରବ। ଦେଖ କାଣା, ଇଟା ଆମେ ଗାଁକେ ଆସିଛୁଁ। ଇଟା କିନି ହେ ମୋର୍ ବାପାକେ ଭଲ୍ ନାଇଁ ଲାଗ୍ବାର୍ ବେଲେ ଆସିଛୁଁ। ଇଟା ସେ ଛୁଆମାନେ ଭାତ୍ ଖାଉଛନ୍, ଦେଖ, ପଖାଲ୍, ଅଣ୍ଡା ଭଜା, ଇଟା ସେ ମିକ୍ସ ତରକାରୀ। ଆଉ ଦିନର୍ ପଖାଲ୍ ଖାଉଛନ୍, ଇଟା ସନ୍ଧ୍ୟା 7-8 ବାଜିଥିଲାନ। ଆଉ ଖାଉଛନ୍। ମୁଇଁ 2 ଦିନର୍ ବ୍ଲଗ୍ କରିନେଲି, ଆଉ ବ୍ଲଗ୍ ବି ଭଲସେ ବନେଇ ନାଇଁ ପାରବାର୍, ଫିର୍ ବି ଆପଣମାନଙ୍କୁ ଛାଡ଼ମି, କଣ୍ଟିନ୍ୟୁ ଦେଖିବେ। ଆଉ ଦେଖବାର୍ ଲାଗି ସବୁବେଲେ ଲାଇକ୍, ସେୟାର କରବେ, ସବସ୍କ୍ରାଇବ୍ କରବେ। ଆଉ ଦେଖୁନ୍, ଇଟା କାଣା ନିନି କାନୁଛେ। ନିନି ହେଟା କାନୁଛେ ଯେ କି ନିନି କାନ୍ ବୋଲସି, ତାପରେ ଦେଖ ନିନି ଲାଇକ୍ କର, ସବସ୍କ୍ରାଇବ୍ କର ବୋଲସି ଯେ ସେ କହେବା, ଟାଟା କରବା ଦେଖ ସମକୁ। ଆଉ ଆସ ଖେମା ବୋଲବା, ଦେଖ ଟାଟା କରବା ସେ, ଲାଇକ୍ କରବା, ସବସ୍କ୍ରାଇବ୍ କରବା, ଆଉ ଯେନ୍ତି କରବ ଆସ ଆସ ବୋଲଛେ, ଦେଖ ଖେମା ବୋଲଛେ ସମକୁ। ତରକାରୀ ଦେନେ ସେ ହେଟା ଦେଖୁଛେ, ଦେଖଉଛେ, ଆଉ ଆସ ଖେମା, ଆସ ଖେମା ବୋଲଛେ। ତାପରେ କିନି କହେବା କି ଲାଇକ୍ କରବ, ଟାଟା କରବା, ହେଁ, ଦେଖ, ତାପରେ ଲାଇକ୍ କରବ, ସବସ୍କ୍ରାଇବ୍ କରବ, କମେଣ୍ଟ କରବ, ସେୟାର କରବ ବୋଲସି, ସବୁ କହେସି। ଆଉ ଛୁଆମାନେ ଏଟା ଟ୍ୱିନ୍ସ ଆନ୍, ବାବୁଟେ ଆଉ ନିନିଟେ ହେଇଛନ୍ ମୋର୍ ବୋହୁ ଘରନୁ। ବେଲେ କିନି ସେମାନେ ଏତେ ଉତ୍ପାତ ହେସନ୍ ଯେ କହନା। ନୁନି ତ ଟିକେ ହେସି, ବାବୁ ହେସି ଉତ୍ପାତ, ବହୁତ ଦୁଷ୍ଟ ହେସି। ଆଉ ସଭେ ଯେନ୍ତେ ସୁର୍ କରବେ, ମୋର୍ ବାପାକେ ବି ଭଲ୍ ନାଇଁ ଲାଗ୍ବାର୍, ବେଲେ ମୋର୍ ବାପାକେ ବି ତ ଖାଇ ନାଇଁ ପାରବାର୍ କିଛି ନାଇଁ, ବହୁତ ସିରିୟସ୍ ହେଇଗଲେ, ହେଥିଲାଗି ଆମକୁ ସଡ଼ନ୍ ଆସବାର୍କେ ପଡ଼ଲା, ବେଲେ ସଡ଼ନ୍ ଆସ୍ଲୁ। ଆଉ ମୁଇଁ ଭିଡ଼ିଓ ବି ବନେଇ ନାଇଁ ପାରଲି, ପୁରା ସିରିୟସ୍ ହେଇଯାଇଥିଲେ। ଝାଡ଼ା କିନି ବହୁତ ସିରିୟସ୍ ହେଇଥିଲେ, ଆମେ ସମାଜ ସକାଲୁ ସକାଲୁ ପଲେଇ ଆସ୍ଲୁ। ଆଉ ଏଇଟା ଦେଖ, ଛୁଆମାନେ ଉତ୍ପାତ ହେଇକରିନା ଖାଉଛନ୍। ନୁନି ମୁନା, ନୁନି ମୁନା, ଖାଲି ବାବୁର ମୁନା। ମାନେ ଖେଲି, ଏଇଟା ମୋର୍ ବାପାକେ ଦେଖ, ଦୁଇପହର ଟାଇମ୍ ଏ। ସକାଲେ ତ ମୁଇଁ ବ୍ଲଗ୍ ବନେଇ ନାଇଁ ପାରଲି, ବେଲେ ଏଟା ଦୁଇପହର ଟାଇମ୍ ଦେଖ, ଖୁଏଇ ନୁସି ବୋଲି ଖୁଏଇ ନୁଛେଁ। ଯେ ଦଶରେ ଦଶ ଟିକେ ନ ଭାତ ଖାଇବେ। ଆଉ ତାକର୍ ପେଟ୍ କେନ୍ତା ଯେ ପେଟ୍ ବୋଲଛ ଫୁଲେଇଥିଲା, ପେଟ୍ ଫୁଲେଇଛେ ବେଲେ ପେନ୍ ଆମେ ଘିଚାଲୁଁ, ପେଟ୍ ଡୁମେଇ ଯାଇଛେ। ଆଉ ସବୁ ଅଛେ, ସେ ଲିଭର୍ ପୁରା ଇଟା ହେଇଯାଇଛେ, ଛେଙ୍କିନି ଛେଙ୍କିନି। ବେଲେ ହେଥିର୍ ଲାଗି ବେଲେ କିନି ପୁରା ସିରିୟସ୍ ହେଇଗଲେ, ବେଲେ ଆମେ ସାଙ୍ଗେ ସାଙ୍ଗେ ଆସ୍ଲୁଁ। ଆଉ ଇଟା ମୁଇଁ ରହେମି ବୋଲଛେଁ, ଆଉ ସେ ଅଂଶର ବାପା ଛାଡ଼ିକରି ପଲାବେ ନୁହେଁ ଯିବାର୍ ତେ। ବେଲେ ଏଇଟା ଦେଖ, ସେମାନେ ତାହାକୁ ଖୁଏଇ ନେମି, ଆଉ ଖାଇସାରଲେ ତାପରେ କିନି ମୁଇଁ ଇଟା ଖାଇ ପିଇ ବସିଥିବି। ତାପରେ ଏଇଟା ବେଲୁ ବେଲର ଟାଇମ୍ରେ ଦେଖ, ସେ ଏଇଛେ ଘରକେ, ବେଲେ ଦେଖ ଉତ୍ପାତ ହଉଛନ୍।